ଖରାପ କହଲା ଛାଡ଼ିଦେବି ମୁଇଁ। ଛାଡ଼େନି ତାହାକେ। ମତେ କାଣା ଭାବଲା ସେ? କହିଲେ ମତେ ସଦାବେଲେ ବେଇଜ୍ଜତି କରବା। ଶଳା ଆମେ ଲୁହଙ୍ଗି ଟେକଲେ ସମ୍ବଲପୁର ବେ ପିଟମୁ, ହାତ ଉଠାଲେ ଦୂର ଦୂର। କାଣା ଭାବଲା ସେ ମତେ? ସେ ବେଇଜ୍ଜତି କରବା ମତେ, ଆଇ ନି ଛାଡ଼େ ବେଟାକେ। ଦାଦା, ଛାତି ଯେନ୍ ବାହାରଲା ବେଲେ କାଁ ଯେନ୍ତା କିର୍ଲ ଯିବ? କିର୍ଲାବାର କଥା ନି କହ, ଆଉ ଅଲଗା କାଣା ଜାଣିଛୁ ଇଏ କହ। ମୁଇଁ ରାଗ ଥି ଅଛେଁ। ଆଚ୍ଛା, କାଁ ହେଲା ଯେ କିର୍ଲ ଛୁ କହ? ଟିଙ୍ଗାଲୁ, ଟିଙ୍ଗାଲୁ ମୋର୍ ନାତି ବେଇଜ୍ଜତି କରିଛେ, ଗାଁନେ ବୁଲି ବୁଲି କରି ପିଟି ଦେବି ଆଜ୍, ବୁଝଲୁ? ଯେ କାଁ ବୋଲିକିରି କହୁଛେ ତୋତେ? କାଁ ବଏଲା କଥା ତୁଇ ମତେ ନି ପଚରା, ମୁଇଁ ରାଗେ ଅଛେଁ, ତୁଇ ପଲା ଇନୁ, ଅତି ଶୀଘ୍ର ପଲା ନେ, ମୁଇଁ କାଣା ବି କରିଦେଇ ପାରେ, ବୁଝଲୁ? ହଉ, ଠିକ୍ ଅଛେ ତେନେ ଦାଦା। ତୁଇ ଯା, ଘର୍ ଯା, ଆଇ ନି ଛାଡ଼ ଟିଙ୍ଗାଲୁକେ, ଖାଲି କହିଦେବୁ ଭେଟବୁ ହେଲେ ଟିଙ୍ଗାଲୁକେ, ଦଦା କହିଛେ ବୋଲବୁ। ଆଚ୍ଛା, ଶୁନ୍ ତ, ବେଲବୁଡ଼ା ଅଛେ, କଥା ଟିକେ ଲାଗମା। ତୁଇ ବେଲମୁଡ଼ା ଯା କି ବଣ୍ଡା ଯା, ତୁଇ ନି, ବେଲବୁଡ଼ା ଅଛେ, ମୁଇଁ ବେଲବୁଡ଼ା। ଯା, ଘର୍ ଯା। ନି ଛାଡ଼େ ଶଲାକେ, ଆମେ ଶଲା ଲୁହୁଙ୍ଗି ଟେକଲେ ପରେ ଆମର୍ ସମ୍ବଲପୁର ପିଟମୁ ଆମେ, ଘିଚଲେ ହାତ ଉଠାଲେ ଦୂର ଦୂର। କାଣା ଭାବଲା ମତେ ଟିଙ୍ଗାଲୁ? ଖାଲି ମୋର୍ ନାତି ବେଇଜ୍ଜତି। ଆଜ୍ ଯାଉଛେଁ ଶଲାର୍ କିରଣ ହିଟେଇ ଦେବି ଆଜ୍। ମତେ କିନା କହୁସି ବୋ। ବେଟା ତାର୍ ଘରେ କେତେ କାଣା ହେଇଗଲାନ, ମତେ ଇଏ, ଆରେ ବେଟା, ଆ ପାତେ ମୋର୍ ପାତେ ଆବୁ ହେଲେ କାଣା ତତେ ମୁଇଁ କହେବି। ମତେ ଟିଙ୍ଗାଲୁ ବୋଲିକିନି କହେସି। ମୋର୍ ନାଁ ଅଇଁଠା ବୋ, ବୁଝଲୁ? କିନ୍ତୁ ମୁଇଁ କାହାରି ଅଇଁଠା ନି ଖାଏ, ମୋର୍ ଅଇଁଠା ମତେ ହବେ ଖାଏସନ୍, ବୁଝଲୁ କେଁ? ହେଁ? ବେଟା ମତେ ଟିଙ୍ଗାଲୁ ବୋଲିକିରି, ଏଟା ତ, ମୋର୍ ଦିନେ କେ, ତୋର୍ ଦିନେ ଦେଖମି କେଁ, ଏନେ, ଏଙ୍ଗା ହଙ୍ଗେଇ ଦେମି। ଏନେ ଭେଟ୍ ହେମୁ ଯେ, ମୁଇଁ ଆଉଛେଁ, ଦେଖମି ତତେ କେନ୍। ହଁ, ପିଣ୍ଟୁ କେ ଛାଡ଼େନି ବେଟାକେ ଯେନ୍ତା ହେଲେ। ଏ ଦାଦା, କାଁ ଏଟା ନସଲା ବୋ ତୋର୍? ମୋର୍ କାଣା ନସିଛେ, ସେ ପିଣ୍ଟୁ ଯେନ୍ତା ଗଧା ଲାଗୁଛେ ନି, ତାର୍, ଆଜ୍ ପକାମି ହେ ବେଟାକେ ପାହାରେ, ଯେନ୍ତା କି ନି ହେଲେ। କି ଲାଗୋ, ଏଟା ଭଲ୍ ନୁହେଁ ବୋ। କି ଲାଗୋ, ଏଟା ଭଲ୍ ନୁହେଁ ବୋଲବୁ ଯେ ମୋର୍ ଇଜ୍ଜତ ମହତ୍ ନୁ ନେଇ ଗଲା ନ, ଏଟାକେ ମୁଇଁ କେନ୍ତା କରମି ଆଉ? ଇଜ୍ଜତ ମହତ୍ ନେଲେ ବି କାଁ କରବୁ ବୋ? ଗାଁ ଘରର୍ ପିଲାଟେ। ଗାଁ ଘରର୍ ପିଲାଟେ, ତୁଇ ରଖିଥା ତ ଗାଁ ଘରର୍ ପିଲାକେ, ମୁଇଁ ଏକେ ନି ଛାଡ଼େ। ଶୁନ୍ ବୋ। ଚା। ତିଲ, କାହିଁ ଯାଉଛୁ ବୋ? ତୋର୍ ନିକେ ଯାଉଥିଲି ଦାଦା। କାଁ କରି ଯାଉଥିଲୁ ବୋ? ତୋର୍ ଦଦା କାଣା କରିଛେ ତ, ମୋର୍ ଦଦା ରଖ ଧୁଆଁ ହେଇକିରି କୁଦୁଛେ ବୋ। ତୋର୍ ଦଦାର କଥା କାଏଁ କହୁଛୁ ବୋ? ମୋର୍ ଦଦାର କଥା ତତେ କହବା ଲାଗି ମୁଇଁ ବି ଯାଉଥିଲି। କିଏ ଜାନେ ଉଆ ସେ ଦୁହିଟା କାଁ କାଣା ହଉଛନ୍, ଘାଣ୍ଟି ସାଣ୍ଟି ହଉଛନ୍। ସେ ଗାଁ ପୁରା ସାରା କେ ଇଏ କରି ଦଉଛନ୍। ଇଦି ଶୁନ୍, ବିଶ୍ୱାସ ନି କରବୁ, ମୋର୍ ଟା ଦଦା ରକତ ମୁଆଁ ହେଇକିରି ଯାଉଛେ ବୋ। ହେ ବି ବୋ, କିରଲେ କିରଲେ କିରି ବାହାରୁତା ତୋ ଦଦା କେ। ଦୁହିଟା ନସିଛନ୍। ଆଉ? କଥା ଫସିଗଲା। ଆମେ ଗୁଟେ କାମ କରୁ, ସରପଞ୍ଚ ନିକେ ଯାଉ ବୋ, ଭାଇରା ଦୁଇଟା କାଁ ଥିଲେ ଆମେ ଅଛୁ ବୋ। ସରପଞ୍ଚ କାଁ କରବା ବୋ, ଇ ଦୁହିଟା ଏନ୍ତା ହଉଛନ୍ ଟା। ଆମେ ନି ପାରଲା ସରପଞ୍ଚ କେ କରିଛୁ ମାନେ ସରପଞ୍ଚ, ସେ ସବୁ ଆମର କଥା ବୁଝବା। ଯୋ, କେ ଜାନେ, ଯୋ, ଯୋ, ଯେ ଦେଖମା, ଚଲ, ଚଲ। ଆଜ୍ଞା, ଜୁହାର ଆଜ୍ଞା। ଜୁହାର, ଜୁହାର। ଆମେ ମହା ଗୁପାନେ ପଡ଼ି ଯାଇଛୁ ଆଜ୍ଞା। କାଣା ଗୁପାଟା କାଣା ହେଲା? ଇତାର ଦଦା ଆଉ ମୋର୍ ଦଦା। ହଁ। କାଣା ଗୁଟେ ନସିଗଲା ଯେ, ସେ ଜମି ବାରି ବିଷୟନେ ପୁରା ମାର ହେଇଯିବାର ଉପରେ ହେଇଗଲେନ ଆମର ଗାଁନେ। ହଁ। ହନା କଟା ନି ହେଇ ତ? ହେଟା ନି ହେଇ, କେତେ କନେ ହେଇ ବି ଯିବେ, ସେଥିଲାଗି ଆପଣଙ୍କର ନିକେ ଆମେ ଯାଉଥିଲୁ। ଠିକ୍, ଠିକ୍। ହେଲେ କାଣା କର୍ମା କହ? ଗୁଟେ କାମ କରୁ, ତାଙ୍କର ଗୁଟେ ଫੈସଲା କରିଦେତା ଆପଣ ସରପଞ୍ଚ ଆମର ଗାଁର ଯେହେତୁ ଆଉ। ଆଚ୍ଛା, ଠିକ୍ ଅଛେ, ମୋର୍ ଟିକେ ଆଜ୍ କାମ୍ ଅଛେ। ଆଜ୍ଞା। ମୁଇଁ ବାମରା ଯାଉଛେଁ। ହଁ। ବାମରା ନୁ ଘୁଚଲା ବେଲେ ତମେ ଦୁଇ ଚାର୍ ଲୋକକେ ଆଉ ଦୁଇ ଧରି ରଖିଥିବ। ମାନେ ଗାଁର ଲୋକକେ ଜମେଇକିରି ଆମେ ବିଚାର କଲେ ଠିକ୍ ହେବା ସେଟା। ହଁ। ହେଲେ ମୁଇଁ ଆଉଛେଁ। ଆଜ୍ଞା। ଠିକ୍ ଅଛେ ତେନେ। ହଉ ତେନେ ଆଜ୍ଞା, ଆମେ ରହେଲୁ। ହଉ, ଯୋ, ଯୋ। ସେ ବେହେରାଟା କାହିଁ ଗଲା ବୋ, ଡାକି ଦେଲା ଆଉ। ଦେଖ ତ କେନ୍ତି ପଳେଇଗଲା ଆଜ୍ଞା। ଆଏଲାନ। ଆଏଲାନ। ଲେଟ୍ କରୁଥିସୁ କି ବୋ ତୁଇ? ଲେଟ୍ ନି କରି ଦାଦା, ଡାକୁନ୍ ଡାକୁନ୍ ଲେଟ୍ ହେଇଗଲା, କାଁ କରବି ଆଉ? ଲେଟ୍ କରବ ହେଲେ ମିଟିଂଟା ମିଟିଂ ଭଲିଆ ରଖବ ନା। ଯେ ସବକେ ଡାକିଛ ତ? ହଁ, ସବକେ ଡାକି ଦେଇଛେଁ ଦାଦା। ବସ, ବସ, ବସ। ବସ। ଆସୁଛନ୍। ଗାଁର ଆମେ ଏତ୍କି ଭାଇ ଅଛୁଁ। ହଁ। ଆମର ନେ ସମାଧାନ ହେଇଗଲେ ବଢ଼ିଆ ହେ, କାଁ ବୋଲଛ? ବଢ଼ିଆ ହେ, ବଢ଼ିଆ। ହେଥିଲାଗି ଗାଁ ନେ ପଟାମା ବୋଲିକିରି ଇଟା ଆମେ ଡାକିଛୁଁ। ହଁ, ଠିକ୍, ଠିକ୍। ପଲେଇ ଆସୁନ୍, କରିଦେମା। ମାମା, ଜୁହାର। ଜୁହାର, ଜୁହାର। ଦାଦା, ଜୁହାର ମା। ବସ। କେତେ କାନୁ ପଲେଇ ଆଇଛନ? ଓ, ଘଣ୍ଟେ ହେଲାନ। ହଁ। ଇ କଲ, ଆଇଲ ଯେ ଘେ, ଆମର ଫଇସଲାଟା କରିଦେବ ଟିକେ ନା। ହଁ, କରିଦେମୁ। ଜୁହାର, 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 ଜୁହାର। ହେଁ? ଏତେ ବେଲେ ଆଉଛ କାଁ? କଥା ଆସବାରଟା ନି ପଡ଼ି, କଥା ହଉଛେ କାଏଁଟା ମୁଇଁ ବସଲେ କାନ କହେବି ଯେ। ଏ ବୁଆ ଗୋ, ଏନ୍ତା ରାଗି ଯିସୁ କାଁ ଗୋ? ଇଆଡ଼େ ବସ୍, ଇଆଡ଼େ ବସ୍, ବେଶୀ ଭାଷଣ ମାରୁଛୁ ତୁଇ ଯା। ବସବାର କଥା ମତେ ତୁଇ ନି କହେବୁ। ଆମେ ଲୁହଙ୍ଗି ଟେକଲେ ସମ୍ବଲପୁର ବୋ, ହାତ ଉଠାଲେ ପିଟସୁଁ ଦୂର ଦୂର। କାଁ ବୋଲି ମତେ ବେଇଜ୍ଜତି କରୁଛୁ ବେ ଗାଁନେ? ହେଁ? ଇ ପଞ୍ଚ ଭଦ୍ର ସାମନା ତୁଇ କହ, ମତେ ବେଇଜ୍ଜତି କରୁଛୁ କି ନି କରି କହ। ସବୁଦିନେ ରାଗିଟେ ବନି ଯାଉଁ, ତାର କାମ ଧନ୍ଦା ନି କରୁ, ବସୁ ପଲୁ, ପଲୁ। ବସ। ସରପଞ୍ଚ, ଭଲ କରି ବୁଝ ଟିକେ। ନିଏ ହେବା ମାନେ ବାଇଜ୍ଜତ ନିଏ ହେବା। ନିଏ ହେବା ବୋ। ତୁଇ ତ ଖାଲି ଟେନସନ ହଉଛୁ ଆଉ। କହ, କାଏଁ ବୋଲି ବେଇଜ୍ଜତି କରୁଛୁ ମତେ କହ। ଲା ଟିଙ୍ଗାଲୁ, ମତେ ବେଇଜ୍ଜତି କରିବୁ କାଣା ତୁଇ ନା? ଟିଙ୍ଗାଲୁ ବଲିକିରି ନି କହେବୁ ବୋ, ମୋର୍ ନାଁ ଟିଙ୍ଗାଲୁ ନୁହେଁ, ମୋର୍ ନାଁ ଅଇଁଠା ଏ, ବୁଝଲୁ? ନାଁଟା ଖାଲି ଅଇଁଠା ଏ, କାହାରି ଅଇଁଠା ନି ଖାଏ, ବୁଝଲୁ କି ନି ବୁଝି? ମୋର୍ ଅଇଁଠା, ହମେ ପଞ୍ଚେ ହେ, ନା ମୁଇଁ କାହାରି ଅଇଁଠା ନି ଖାଏ। କାଣା ବୋଲୁଛୁ? ତୁଇ କାଁ ବୋଲିକିରି ମତେ ଗାଁନେ ବେଇଜ୍ଜତି କରିଛୁ? କାଣା ବୋଲିକିରି ବେଇଜ୍ଜତି କରିଛେଁ? ତୁଇ ତ କିର୍ଲେ ହଉଛୁ ବୋ ଖାଲି, ମୁଇଁ କାଣା କିର୍ଲେ ହଉଛେଁ କହ ତ? ତୁଇ କାଁ ହେଲା ମୋର୍ ଜମିନୁ ପାଏନ୍ ନେଇକିରି ତୁଇ ଚାଷ୍ କରବୁ? ହଇ ବୋ, ତୋର୍ ଜମିତେ ଅଟକା ଉଝାର୍ କରି ପାଏନ୍ ଟିକେ ଥିଲା, ମୋର୍ଟା ରୁଆ ନି ଯାଉଥିଲା। ଟିକେ ଯାକର ଇଞ୍ଚରେ ଦେଲି ଯେ କାଁ ଭୁଲଟା କରି ପକାଲି ବୋ। ଇଞ୍ଚରେ ଦେଲା, ଦେଖୁଛୁ ବାବୁ, ଇଞ୍ଚରେ ଦେଲା, ଇଏ ପରେ ଇଞ୍ଚରେ ଦେଲା। କାଁ ଯେ ଇଞ୍ଚରାବା? ତୁଇ ଇଞ୍ଚରାବୁ କାଁ କରି? ଆମର୍ ଜମି ପାଏନ୍ ତୁଇ କାଁ ହେଲା ଯେ ଇଞ୍ଚରାବୁ? ଅଟକା ପାଏନ୍ଟା ରଖିକିରି କାଁ ହେଲା? ଏନ୍ତା ଏନ୍ତା ଜେଗି ଜେଗି ଗାଧବୁ ହେନେ। ଭାର୍ କଥା ତୁଇ ମତେ ନି କହେବୁ, ମୁଇଁ ରାଗିଗଲେ କାଣା କରି ପାରସି ଜାନିଛୁ ତୁଇ? ତୋର୍ ମଲତ ପଟେ ମୋର୍ ମାଲ୍ ନେଇକିରି ଚରଉଛୁ ବୋ, ହେଟା ମୁଇଁ ତତେ ନି କହେମାର୍ ଯେ। ହଇ ବୋ ବାବୁ, ଚରା ବୁଲା, ଆଜ୍ଞା ଶୁନ, ଆଜ୍ଞା ଶୁନ, ଗାଁ ମାନ୍ ଲୋକ୍ ଶୁନ। ଚରା ବୁଲା ଜୀବ ଜନ୍ତୁ ଏ, କେତେବେଲେ ଢୁକିଗଲା, ତାର୍ ବାରି କାଣା ଥିଲା ଖାଇଦେଲା, ହେଟାକେ ଧରଲେ ହେବା? ସେ କାଁ କରି ଆଜ୍ଞା ଡାକବାର ମିଟିଂ ହେଲା, ଇଏ କାଁ କରି ମୋର୍ ଜମିର୍ ପାଏନ୍ ଚୁରେଇକରି ନେବା ସେ? ଏ, ତୋର୍ ବଲଦ ମୋର୍ ନେ କାଁ ଯେ ଢୁକମା? ହବ ଢୁକୁନ୍ ଢୁକୁନ୍ ଢୁକି ଗଲା। ହଇ ବୋ, କାଟୁନ୍ କାଟୁନ୍ ମୋର୍ ଦଦା କାଟିଦେଲା, କାଁଟା ହେଲା? କାଟବାର କଥା ନି କହେବୁ, ସାବଧାନ। ଲୁଙ୍ଗି ଟେକଲେ ସମ୍ବଲପୁର ପିଟବି ମୁଇଁ ଦୂର ଦୂର। ଆରେ, ତୋର୍ ଦଦା ଇଞ୍ଚରେ ଦେଲା, କାଁ କରି ଇଞ୍ଚରାବା ମୋର୍ ଜମିର୍ ପାଏନ୍? ତୁଇ ଖାପି ଦେଇଥିତୁ, ରହିଥିତା ପାଏନ୍ଟା। କାଁ ଲାଗି ସେ ଇଞ୍ଚରାବା? କାଁ ହେଲା ଯେ ତୁମର ବଲଦ हमरे ଢୁକବା? ନି, ତୁମେ କାଁ ହେଲା ଯେ ଇଞ୍ଚରାବ ପହେଲା କହ ତ। ତମରଟା କାଁ ଯେ ଢୁକାମୁ ହମର ତି? ନି ହୋ, ତମେ ଇଞ୍ଚରେଛ ବେଲେ ଆମେ ଢୁକେଛୁ ହୋ। ମୁଇଁ ଢାପିକିରି ରଖିଥିଲି, ତୁଇ ଇଞ୍ଚରାଲୁ କାଁ କରି? ଓହେ ମୋ ଯେ ହେ ପାଏନ୍ ଥିତି କାଣା କରିଛି ତୁ, ଗାଧେଇ ତୁ କହି କାଁ ଯେ ତତେ? ଆହା, ତୋର୍ ଥି ଢୁକାବୁ କାଁ କରି, ତୁଇ ମୋର୍ଟା ଇଞ୍ଚରେ କରି? ଆରେ ମୋର୍ଟା ନି ଯାଉଥିଲା ବେଲେ ଟିକେ ଯାକନ ଇଞ୍ଚରେ ଦେଲି ଯେ ମୋର୍ଟା ହନି ଗଲା, ବୁଝଲୁ? ଆହା, ହେଲେ ଆଜ୍ଞା ଶୁନ ଗୁଟେ କଥା, ଗାଁ ମା ଯେତ୍କି ଅଛ, ସରପଞ୍ଚ ଆଜ୍ଞା ଆସନ୍, ଏଥିରେ ବିଚାର କରିଦେବେ। ଆସନ୍। ମୁଇଁ ଢାପିକିରି ରଖିଥିଲି, ସେ ଇଞ୍ଚରଲା କାଁ କରି ଆର୍ ଢୁକାଲା କାଁ କରି? ବାର ବାଡ଼ି ଦେଖାବୁନି, ଏଖେନ୍ ବି ରାଗି ଯିବି ହେଲେ କାଣା ଜାନିଛୁ? ମତେ ଧର ତ, ଧର ତ ମତେ। ଧର, ମତେ ଧର। ସମ୍ବଲପୁର ବୋ, ହାତ ଉଠା। ମୋର୍ ନାଁ ଅଇଁଠା, କିନ୍ତୁ କାଁ କର୍ମୁ, କାହାକେ ଅଇଁଠା ନି ଖୁଆଁ, ବୁଝଲୁ? ମାନେ ରହ, ସରପଞ୍ଚ ଆଜ୍ଞା ଆସୁନ୍ ତ ବିଚାର କର୍ମା। ବଇଠା, ସରପଞ୍ଚ ଆସୁନ୍, ମିଟିଂ ହେବା ଆଜ୍ ବାଜ୍। ସରପଞ୍ଚ ଆଜ୍ଞା ହେଲେ ନମୋ। କେତେ ବେଲୁ ବସି ଯାଇଛନ୍? ଲେଟ୍ ହେଇଗଲା ଟିକେ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଟିକେ ଲେଟ୍ ହେଇଗଲା, ଟିକେ ବିଡିଓ ନେ ଭେଟ ହେଲି। ଚଲବା ଆଜ୍ଞା, ଚଲବା, ଚଲବା। ବସୁନ୍ ଆଜ୍ଞା, ବସୁନ୍। ଆଜ୍ଞା, ବସୁନ୍, ବସୁନ୍ ଆଜ୍ଞା। ଠିକ୍ ଅଛି। ହେନକେ ଦେ, ହେନକେ ଦେ, ଇନକେ ଦେ। ହଁ, ଖସରେଇ କିରି ଟିକେ। ହଁ। ବେଲେ ମୁଇଁ ତ ବାଟେ କିଛି ଶୁନିଥିଲି, କାଣା ଝଗଡ଼ା ପାତି କାଣା ହେଇଛେ ପରେ? ହଁ ଆଜ୍ଞା, ଟିକେ ହେନ୍ତା ହେଇଛେ। ହଁ। କାଁ ହେଲା ବାବୁ, କାଁ ହେଲା? କାଣା ଗୋଲମାଲ କାଏଁ ଥିଲି ହେଲ? ଆଜ୍ଞା, କଥାଟା ଏନ୍ତା ହେ। କାଣା ହେଇଛେ କି, ଇ ମୋର୍ ଦଦା। ଆଦେ ଇଟା ବି ମୋର୍ ଦଦା ହେ। ହଁ। ଇ ଦଦାର ଜମିନେ ପାଏନ୍ ଟିକେ କାଟିଦେଲା, ଆମର୍ ରୁଆଟା ରହି ଯାଉଥିଲା ତ। ଆଚ୍ଛା, ଆଚ୍ଛା। ହେତ୍କି ହେଇଛେ କି ନି ହେଇଛେ? କେନ୍ତା କାଟ୍ଲୁ ଇ ଦଦା, କହିଦେ। ଶୁଣୁନ୍ ତ ଆଜ୍ଞା, ମୋର୍ ଜମିନ୍ଟା ଟିକେ ଶୁଖା ପଡ଼ିଥିଲା, ପାଏନ୍ ଟିକେ ଅଭାବ୍ ହଉଥିଲା, ବୁଝଲୁ? ବର୍ଷା ନି ହେଇ ଟିକେ କାଟ୍ଲୁ ପାଏନ୍। ହଁ, ଟିକେ ନାକର୍ କାଟ୍ଲି ଆଉ କଦେ କୁଦା କରି ପଲ୍ହାଟା ଜଗେଇ ପକାଲି, ଗୁଟେ ନ ଟେପନି ଥିଲା। ହଁ। ହେଲେ ହେତାକେ ତ ଆଜ୍ଞା ଇଏ ଯେନ୍ ହିସାବ୍ ଥି ମୋର୍ ଉପରେ କୁଦି ବୁଲୁଛେ, ମାରବାର୍ ଲାଗି ଯେ ନି କହ ଆଜ୍ଞା। ନି, ନି, ସରପଞ୍ଚ ଆଜ୍ଞା, ଗୁଟେ କଥା, ମୁଇଁ ଢାପିକିରି ରଖିଥିଲି, ଇଏ ମେଲାଲା କାଁ କରି ନିଏ କରୁନ୍ ମୋର୍ କଥା। ଟିକେ, ଟିକେ ଦମ୍ ଧରବା। ଏ ବାବୁ, ଜିଇଥିଲେ ଜୀବିକା, ମରିଗଲେ ଛେତ୍କା ବଲସନ୍। ପାଏନ୍ ବର୍ଷା ନି ହେବାର ଆମେ ଜାନୁଛୁଁ। କାହାର ଜମିନେ ଆଁଠୁଏ ପାଏନ୍ ଅଛେ, ଟିକେ କାଟ୍ଲେ ଅସୁବିଧା ନି ନା ସେଟା। କେତେ ପାଏନ୍ ନେଇଛେ? ଖୁବ୍ ନେଇଛେ କି ଟିକେ ନେଇଛେ କି ଶୁଖି ଯାଇଛେ? ସର୍ବାଙ୍ଗେ ମେଲେଇ ଦେଇଛେ ଆଜ୍ଞା। ଘାଇଟା ମେଲେଇଥିବା ବୋ। ସର୍ବାଙ୍ଗେ ତ ମେଲେଇ ଦେଇଛେ ବୁଝେ। ଘାଇଟା ମେଲେଇଥିବା ଟିକେ। ଆରେ ଗାଁ ମାର ଲୋକମାନେ ଦେଖିଛ ପଚର। ଯେ ଫେର୍ ବାନ୍ଧି ଦେଲୁ କି ନି ବାନ୍ଧି ଦେଇ? ଓ, ଅମିତି ପାଏନ୍ ଅଛେ କି ନି ନ ଏଖେନ୍? ଶୁନ୍, ଶୁନ୍, ଇଆଡ଼େ ଶୁନ୍, ଏ ବାବୁ, ଫେର୍ ବାନ୍ଧି ଦେଲୁ କି ନି ବାନ୍ଧି ଦେଇ? ଟିକେ ଯାକର୍ ଇଚରାଲି ଆଜ୍ଞା, ହଁ। ଆଉ ତେନୁ ଫେର୍ ଖାପି ଦେଲି। ଓ, ହେତ୍କି କରିଛୁ ତ? ହଁ। ଆଚ୍ଛା, ତୋର୍ ଜମିର ଇ ଜଗେଇଥିଲୁ ଟା ମରିଗଲା ଭାଇ? ମରୁ କି ନି ମରୁ, ସେ ମତେ ବେଜତି କାଇଁ କରବା ଇ ଅଇଁଠା? ଓ, କଥା ହେନେ ଅଛେ, ପାଏନ୍ ଥିନି ନା ବୋ। ଯେ ମୁଇଁ ଢାପିକି ରଖିଥିଲି, ଇଞ୍ଚରାବା କାଁ କରି, ଢୁକାବା କାଁ କରି ତାର୍ ଥିକେ? ହେ ପାଏନ୍ ଥିକେ ଲାଗି ଝଗଡ଼ା ନି ହେବାର୍। ତୁମେ ଯେନ୍ ଆଉ ମତେ ଇଏ ବେଜତି କରୁଛେ, ଅଇଁଠା, ସାବଧାନ। ମତେ ଅଇଁଠା ବୋଲିକିରି କହେବୁ ନି, ମୋର୍ ନାଁ ଅଇଁଠା, ମୁଇଁ କାହାରି ଅଇଁଠା ନି କାଏଁ, ବୁଝଲୁ? ଏ ବାବୁ। ଅଇଁଠା ପଛେ କୁହାସି ଲୋକକେ ଆଉ। ଶୁନ, ଗାଁ ମାଥି ଥିଲେ ଆମେ କେନେ କାହାର ଜମି ଥି ଯଦି ଆଁଠୁଏ ପାଏନ୍ ଥିବା, ଟିକେ ଆମେ ନେଇ ପାରମା ସେଟା। ଆଏ କି ନାଇଁ? ସେନେ ଆମେ ଝଗଡ଼ା କରବାର୍ ନି ନା। ଝଗଡ଼ା କଲେ ଆମର୍ ମନରେ ଅଶାନ୍ତି ହେବା। କଥାଟା ହେଟା ନୁହେଁ ଆଜ୍ଞା। ଆଉ କାଣା କଥା, କାଣା କହ? ସେ ମୋର୍ନୁ ମୁଇଁ ଢାପିଥିଲି, ସେ ଇଞ୍ଚରେକି ଢୁକାଲା ତାର୍ ଥିକେ। ହଁ, ହଁ। ମୋର୍ ମନ ଦୁଃଖ ନି ନ। ହଁ। ମୋର୍ ବଲଦ ତାର୍ ବାରି ଢୁକିଲା, ସେ ମତେ କାଁ କରି ବେଜତି କରବା ଗାଁନେ ଆଜ୍ଞା? କଥା ହେନେ ଅଛେ। ଆଉ? ମୁଇଁ ବୁଝଲି କଥାଟା। ହେଟା କହେ ତ କେନି ବୋ। ନି ଆଜ୍ଞା, ମୁଇଁ ତାକେ ନି କହୁଥିଲି ଇ କଥାଟା। ଯେତେ କନେ ପାଏନ୍ ଟିକେ ଇଞ୍ଚରାଲି, ମୋର୍ ଥି ଢୁକାଲି ବେଲେ ସେ କହେଲା ଯେ ଆଚ୍ଛା। ଗାଲି ଲାଗଲା ମତେ, ରାତ ପୁରୁଷ ନୁ ଉଠକଲା ହେ, ବୁଝଲେ କି ନି? ବେଲେ ମୁଇଁ ହେଥିର୍ ଲାଗି ତାକେ, ମୁଁ ବେଲେ ବାରମ୍ବାର କହେଲି, ତୋର୍ ବଲଦଟାକେ ଭଲ୍ କରି ବାନ୍ଧ ବୋ, ବାନ୍ଧ ବୋ ବୋଇଲି ତାକେ। ଇ ବେଟା ଆଉ କେଭେ ତାର୍ ବଲଦକେ ଇଏ ବାନ୍ଧଲାନି କି କିଛି କରଲାନି, ବୁଝଲେ କି ନି? ବେଲେ ବଲଦଟା ସବୁଦିନ ଦୁଇ ଦୁଇଟା, ଚାରିଟା ଯଦି ଧାନ୍ ଖାଏଲା ବୋଇଲେ ମୋର୍ ଧାନ୍ଟା ରହେବା କାଏଁ ଆଜ୍ଞା, କହୁଁ ତ? ଆଚ୍ଛା, ଏଖେନ୍ ବଲଦ ବାନ୍ଧିଛୁ କି ନି ବାବୁ? ମୁଇଁ ବାନ୍ଧିଛେଁ, ମୋର୍ ଘରେ ବାନ୍ଧିଛେଁ, ଗୁହାଲ୍ ଥି ବାନ୍ଧିଛେଁ ମୁଇଁ। କଥାଟା ବୁଝ ବୋ ଟିକେ। ତାର୍ ବଲଦଟା ଢିଲା ହେଇଗଲା, ପଶୁଟା କି ନି ସେଟା? ଚରା ବୁଲା ଜନ୍ତୁ ଆଏ ଆଜ୍ଞା। ହଁ ଆଜ୍ଞା। ପଲେଇ ରହ ଟିକେ ରହ, ତାକେ ବୁଝେଇ ଦଉଛେଁ। ସେଟା କାଏଁଟା ପଶୁଟା କି ନି? ଆଜ୍ଞା। ଏଟା ମୁନୁଷ୍ ମାନେ ତୁମେ ଝଗଡ଼ା ହଉଛ ଟିକେ ଟିକେ ଥି। ସେଟା ତ ଶାଗୁଆ ଦେଖିଲେ କୁଦି ବୁଲବା ସେଟା। ବେଲେ ଢିଲା ହେଇଗଲା, ତୋର୍ ବାରି ଢୁକିଗଲା। କେନେ କାଣା ଟିକେ ଖାଇ ଦେଇଥିବା ବାବୁ, ଟିକେ ଖାଏଲା, ତୁଇ ବି ଟିକେ ସହି ଯିବାର କଥା। ମୁଇଁ ତ ସହି ଯାଏ ଆଜ୍ଞା, ହେ କହେଲା ବେଲେ ମୁଇଁ କହେଲି, ନିଲେ ମୁଇଁ ନି କହି। ହଁ, ବେଲେ ତୁଇ ତୋର୍ ମାନେ ତାର୍ ବଲଦ୍ ଆସିକିରି ଖାଇଦେଲା, ଟିକେ ଦୁଇଟା କେନେ ଖାଇ ଦେଇଥିବା, ଧାନ୍ ହଉ କି କାଣା ଟିକେ ଖାଇ ଦେଇଥିବା, ସେଟା ସହେବାରେ। ବେଲେ ତୁଇ ସହେବୁ ହେଲେ ତାର୍ ପାଏନ୍ ଟିକେ ବି ତୁଇ ନେଲେ ସେ ସହେବା। ସହେବା, ହଁ। ଆର୍ ଇଥି ଯଦି ଝଗଡ଼ା ହେମା। ନି ଆଜ୍ଞା, ତାରଟା ତଲେ ଅଛେ, ମୋରଟା ଉପରେ ଅଛେ। ମୋରନୁ ସେ ନେଇଛେ, ମୁଇଁ ତ କିଛି ନି କହୁଥିଲି। ମୋର୍ ବଲଦଟା ଢୁକଲା ପରେ ସେ ମତେ କହିଛେ, ଇଥି ଲାଗି ଆଜ୍ଞା ମୁଇଁ କିର୍ଲେଛେ, ଆଉ ମତେ ବେଇଜ୍ଜତି କରୁଛେ ଅଏଁଠା। ଏ ଅଏଁଠା! ଏ ତୁମେ ଭଦ୍ର ର, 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 ର। ସରପଞ୍ଚ ଆଜ୍ଞା ଅଛନ୍ତି, କହ ଅଏଁଠା ଆଖେ। ର ବୋ, ର। ବେଶୀ କିର୍ଲାସୁ ତୁଇ ଖାଲି। ଦେଖୁନ୍ ତ ଆଜ୍ଞା, ଆପଣଙ୍କର ଆଚ୍ଛା। ସାମନାନେ ମତେ କେନ୍ତା କହୁଛେ ଯେ କହୁଛେ। ଠିକ୍ ଅଛେ, ଶୁନ, ଇନେ ଯେନ୍ ଆମେ ବସିଛୁଁ, ଗାଁର୍ ଭଲ୍ ଲାଗି ବସିଛୁଁ ତ? ଆଜ୍ଞା। ଯେ ଝଗଡ଼ା ହେଲେ ଭଲ୍ ହେ କି ଆମେ ମିଲିମିଶି କିରି ଚଲଲେ ଭଲ୍ ହେ? ଇନେ ଆଜ୍ଞା ପୁରା ହନା କଟା ହେଇଯିତେ। ହଁ, ହେଟା ତ ହେବା। ପୁରା ବୁଢ଼ିଆ ବୁଢ଼ୀ ଧରିଥିଲେ ଆଜ୍ଞା ହନା କଟା ହେଇଯିତେ। ମିଲିମିଶି କିରି ଯେ ଚଲଲେ ଭଲ୍ ମିଲିମିଶି ଥିଲେ ଭଲ୍ ହେ କି ଇ ଝଗଡ଼ା ହେଲେ ଭଲ୍ ହେ? ମିଲିମିଶି କିରି ଥିଲେ ଭଲ୍ ହେ ଆଜ୍ଞା। ହଁ, ବେଲେ କାହାର ବଲଦ୍ କାହାର ବାରି ଢୁକବା, ସବୁଦିନ ନି ଢୁକେ ସେଟା। ଆଜ୍ଞା। କାହାର ଜମିନୁ ଆମେ ପାଏନ୍ ଟିକେ ନେମା, ସବୁଦିନ ନି ନଉ। ଇ ଟିକେ ଚାଷ୍ ବାସ୍ଟା ସରବା ଯାକର୍ ନେମା। ବେଲେ ନୂଆଖାଇଟା ଆଉଛେ ବାବୁ। ହଁ। ଆଉଛେ କି ନି ଆସବା? ଆସୁଛେ। ବେଲେ ଝଗଡ଼ା ବନ୍ଦ କର। ଆଜ୍ଞା, ଆଉ ଗୁଟେ କଥା। ଏ ନୂଆଖାଇଟା କେନ୍ତା କର୍ମା ଯେ ହେଥିର୍ କଥାଟା ବି ଟିକେ ବିଚାର୍ କର୍ମା। ଆମେ ତ, ମୁଇଁ ରାଜି ହେଇଗଲି, ସେ ଯେନ୍ତା କହେବେ, ଆପଣ ଯେନ୍ତା କହେବେ, ମୁଇଁ ମାନମି ଆଜ୍ଞା। ଠିକ୍ ଅଛେ। ଏ ଅଏଁଠା। ରହ ତ ରହ। ଆଜ୍ଞା, ମୁଇଁ ପଦେ କହେବି। ହଁ, କହ। ଅଏଁଠାର୍ କଥା ତୋର୍ କଥା ମୁଇଁ ସମ୍ମତ କଲି। କେନ୍ ଦିନେ ଚରା ବୁଲା ଜନ୍ତୁ ତୋର୍ ବାରି ଢୁକି ଯିବା। ତୁଇ ଧରବୁ ନି, ତୁଇ ମୋର୍ ଜମିନୁ ପାଏନ୍ ନି ନେବୁ, ଆର୍ କାଇନୁ ନେବୁ? ହେଲେ ଚାଷ୍ଟା କେନ୍ତା କରବୁ? ମୁଇଁ ବି ମାନଲି ଯେ ସେ କହୁଥିଲା ଯେନ୍ କଥା ଲାଗିଥିଲା, ଝାମଲା ଆଘୁଁ, ନୂଆଖାଇର୍ କଥାଟା ଆଜ୍ଞା ଟିକେ ପଚରା। ଏ ବା ମହା କଷ୍ଟେ ବୁଝଛୁ ତୁଇ କଥାଟା। ମୁଇଁ ଟିକେ ଦେଖ, ଡେରିକେ ବୁଝছি। ହେଇ କଥାଟା ତ ପହେଲା ଲାଗତ ବୋ, ନୂଆଖାଇ କଥାଟା, ଇ ଝଗଡ଼ାଟା କାଇଁ ପହେଲା ଲାଗସ? ହେଇଟା ଆଜ୍ଞା ଆଗେ କହୁଛେଁ। ଇଥି ମିଲିମିଶିକିରି ଖାଏମା। ଖାଏମା। ଯେନ୍ ରକମ୍ ହଉଛେ, କରୋନା ହଉଛେ। ହଁ। ତିହାର ବାହାର ହଏନି। ଆଜ୍ଞା। ତୁମେ ଗଣେଶ ପୂଜା ପାଳନ କରି ହଏନି, ଦଶହରା ଦେଖି ଯାଇ ନି ପାର, ଦିୱାଲୀ ଦେଖି ଯାଇ ନି ପାର, ଆର୍ ଗାଁନେ ତିହାର ବାହାର ମୁଟେ ନି ହୁଏ। ଖାଲି ଗୁଟେ ତିହାର ବୋଇଲେ କାଣା ଜାନିଛ? ନୂଆଖାଇ। ନୂଆଖାଇଟା ହେବା। ଇଟା ଆମେ ପାଳନ କରମୁ ବାବୁ, ଆଉ ବାକି ଝଗଡ଼ା ଝାଟି ଯେନ୍ଟା ଅଛି, ସେଗୁରାକ ତୁମେ ଭୁଲି ଯାଅ। ମାନେ କହୁଛ ଟା ଠିକ୍ କଥା କହୁଛ ଯେ, ଆମେ ଟିକେ ଦୁହି ଭାଇ ଅଏଁଠା ଟିକେ ପୁଟଲା ପୁଟଲି ହେଇତୁ ବୋଲୁଥିଲୁ ନୂଆଖାଇ ଦିନ। ନୂଆଖାଇ ଭେଟ୍ ଘାଟଟା ଇ ବଛରକ ବନ୍ଦ କରୁଁ ବୋ। ହଁ। ବୁଝଲୁ ନା ଆଜ୍ଞା? ହଁ, ଭେଟ୍ ଘାଟ ବୋଇଲେ ଧୁରୁଆଏ ଜୁହାର ଖାଲି। ଆଉ ସରପଞ୍ଚ ଆଜ୍ଞା ଯେନ୍ଟା କହି ଦଉଛନ୍, ହେଲା? ମାନବୁ। ହଁ, ମାନମୁ ବାବା, ମାନମୁ। ମିଲାମିଶା ହେଲା ବୋଲି କେନ୍ତା ଜାନମା ବୋ? ଧୁରୁ ନୂଆଖାଇ। ଅଏଁଠା ଦାଦା, ଜୁହାର। ଜୁହାର ରେ ଭାଇ, ଜୁହାର। ଭଦ୍ର ଭାଇ, ଗାଁ କେ ବି ଜୁହାର। ଜୁହାର। ଆମେ ମିଶି ଗଲୁ। ସରପଞ୍ଚ କେ। ସରପଞ୍ଚ ଆଜ୍ଞା, ନମସ୍କାର। ନମସ୍କାର, ଆମେ ମିଶଲୁ ଆଜ୍ଞା। ଆମେ ମିଶି ଗଲୁ। ମିଶି ଗଲୁ ଆମେ। ଠିକ୍। ଘରେ ଘରେ ପିଠା ପନା କର୍ମା। ଆଜ୍ଞା। ଖାଏମା, ପିଇମା ବି, କିନ୍ତୁ ଘରେ ରହେମା। ଆଜ୍ଞା। ଝଗଡ଼ା ଝାଟି ନି କରୁ ନୂଆଖାଇ ଦିନେ ବି, ଯାହାକେ ଭେଟଲେ ଦୁରୁ ଜୁହାରଟେ ଆମେ କର୍ମା। ଆମର୍ ଦର୍ଶକ ମାନକେ ଟିକେ କହିଦଉଁ, ହେନ୍ତା ହେଲେ ଗାଁ ମା ମାନକେ ସବକେ କହିଦଉଁ। ସବକେ ନୂଆଖାଇ ନ ଦୁରୁ ଜୁହାର। ଜୁହାର।